ଆଗୋ ଦେଖିଆ, କଥାଟେ ଦେଖିଆ। କାଣା ଦେଖ? ନାଲିଆ ଶାଢ଼ୀ। ଆଗୋ, ଇଟା ସେ ପିଲା। ଇଟା ସେ ସୁରୁ ପିଲା। ହଁ। ଇ ପିଲା କା ତମକୁ ଡାକୁଥିଲା। ତୋର କାଁ ଗଲା? ତୋର ମୁହାଁ ଘା ହେଲା। ମୋର ମୁହେଁ ଯଦି ଘା ହେଇଛେ, ଚାଟି ଦେ। ବାତ ମାରୁଛେ ବୁଆ। ମେରିଆ, କହିଦେ, ଆଜି ନବ। ଆଗୋ ତୁଇ ଚାକି ସଖା। ହଁ। ସେ ଆମର ଦୂତୀ ଆଇଲେ ଯେ, ସେ ଆମର ମନର କଥା କହିଦେମା ଖୁଲି ଖୁଲା କରି ବେଲେ ଦୂତୀ ପୁରା ସାଙ୍ଗେ ସାଙ୍ଗେ ଆମର ମନସ୍କାମନା ପୂର୍ଣ୍ଣ ହେଇଯିବା। ହଏ କି ଗୋ ଦୂତୀ ସାହେବ? ହଏ କି ବାପ ଗଲା କାନୁ? ମୁଇଁ ତମକେ ଡାକୁଥିଲି ବା, ମୁଇଁ ତମକେ ଡାକୁଥିଲି। କାଣା? ମୁଇଁ ତମକେ ଡାକୁଥିଲି। ବନେ ଶିଖିଛୁ। ମେରିଆ ବନେ ଶିଖିଛୁ। ଅଧ ରାତି ମେହେନ୍ଦି କେ ଡାକି ଦେଇଛେ, ମୁଇଁ ଡାକି ଦୂତୀ ବୋଲୁଛେ। ହଏ ଗୋ, ସେ ବେଲେ ଠେଙ୍ଗ ଠେଙ୍ଗ ତିନି। ହଁ। ଯେତେବେଲେ ଡାକଲେ ହେତ୍କି ବେଲେ ଆଉଥିଲି। ଇହାଦେ ଘରେ ଦେଖ, ଶାଶୁ ଅଛେ, ଶ୍ୱଶୁର ଅଛେ, ଘଏତା ଅଛେ, କେତେ ଲୋକ, କେତେ କଥା, ସେ ଛୁଆମାନଙ୍କୁ ଶୁଏଇ ଦେଇଛେ, ବାବୁ କାନ୍ଦରୁ କାରେ? କାନ୍ଦମାର ଗୋ, ମା ପର ଛୁଆର ଶାଲି। ତୁଇ ଖାଲି ଅଛୁ ନ ଛୁଆର ମା, ଆର୍ ସଂସାର କେ ଛୁଆ ଜନମ ନି କରି। ନା, ନା, ତୁଇ ଛୁଆର ମା ହେବୁ କେ? ତୁଇ ଛୁଆର ମା। ତୁଇ ଖାଲି କେ ଜାଣିଛୁ ନ, ଲୋକ। ନାଇଁ, ନାଇଁ, ତୁଇ ବିଆ ନାଇଁ। ହଁ। ହେ କି ବାପନ୍ଦର କଲା କାନ? ହଏ କି କଥା? କାଇଁ ଡାକୁଥିଲ ଗୋ? ମୁଇଁ ଗୁଟେ ଆଜି ବଡ଼ ବିପଦରେ ପଡ଼ି ଯାଇଛେ। କାଁ ବିପଦ ପିଲା? ଆର୍ ତମେ ଯଦି ମତେ ଛେଲିକେ ନି ରଖ, ମଝା ନଦୀ ଭାସି ଯିବାର ଉପରେ ଅଛେ। ମଝା ନଦୀ ଭାସି ଯିବା ଗୋ ପୁରା। ହଁ। ଏ କହ କାଁଜେ ଡାକଲ ବାବୁ ଗୋ? ହଁ, ହଁ। ଏ କହ କାଁଜେ ଡାକଲ ପିଲା ଗୋ? ରଗା ଧର ମା ମୁରଲୀଧର। କହ କାଁଜେ ଡାକଲ ବାବୁ ଗୋ? ଏ କହ କାଁଜେ ଡାକଲ ପିଲା ଗୋ? ରଗା ଧର ମାମୁ ଗୋ। ଏ କହ କାଁଜେ ଡାକଲ ପିଲା ଗୋ? କହ କାଁଜେ ଡାକଲ ପିଲା ଗୋ? ରଗା ଧର ମା ମୁରଲୀଧର। ଖୁଲି କରି କହ ଆଗୋ ନନ୍ଦର ପୁଅ, ଖୁଲି କରି କହ ଆଗୋ ନନ୍ଦର ପୁଅ, ଆଗୋ ନନ୍ଦର ପୁଅ, ଆଗୋ। ଇ କାଁ ହେଲା? କରି କହ। ଏ ଦରିଆ। ଇ ଛିଡ଼ା ପଟା କାଏଁ ଖୋଲୁଛୁ? ଇଟା ଇହା ସବୁ ଖୋଲିଦେମି। କାଏଁ ଖୋଲିବୁ, କାଏଁ ଖୋଲିବୁ? ଖୁଲି କରି କହ ବୋଲେ, ବୋଲେ। ଖୁଲି କରି କହ ଗୋ ନନ୍ଦର ପୁଅ ବୋଲେ ଖୋଲିଦେ। ଖୁଲି କରି ପାଇନି। କି କାଁ ଥିଲା କି ଡାକିଛ ବାବୁ, ସଫା କରି କହ, କପଡ଼ା ଲତା ଖୋଲୁଛେ, ଦନ୍ଦ ଖରାପ। ଦନ୍ଦ ପିନ୍ଧା, ଦନ୍ଦ ହେଇଯିବ ବୁଆ। ଏ ଖୁଲି କରି କହ ଆଗୋ ନନ୍ଦର ପୁଅ, ଜାନିଛ କେତେ ମନ୍ତର, କେତେ ମନ୍ତର। କହ କାଁଜେ ଡାକଲା ବାବୁ ଗୋ, କହ କାଁଜେ ଡାକଲା ପିଲା ଗୋ, ରଙ୍ଗା ଧର ମା ମୁରଲୀଧର। ଆଗୋ ବାବୁ। ହଁ, ହଁ। ଏ କହ ଗୋ କାଲିଆ ବରଜ ଧୁଲିଆ, ସବୁ କଥା ତ ଜାନିଛ। ସବୁ ତମ ବୋଲି ଜାନି କରି ଅଧା ରାତି ଡାକୁଅଛ। ଆଗୋ ମାମୁ। ହଁ, ହଁ। ଯେନ୍ତା ଡାକିଦେଲେ ପିଲା, ମୁଇଁ ତଲେ ଶୁଇଥିଲି। ଆର୍ ମାମୁ ଗୋ, ଛୁଆମାନକୁ ତଲେ ଶୁଇଥିଲି। ହଁ। ଆର୍ ମୁଇଁ ପଲଙ୍କ ଉପରେ ଶୁଇଥିଲି। ଯେନ୍ତା ଡାକିଦେଲେ ଗୋ ମାମୁ, ଚଡ଼ବଡ଼ି କରି ଉଠଲି, ଛୁଆ ମୁଡ଼କେ ମାରି ଦେଇଥିଲି, ପେଚି ଦେଇଥିଲି। ଏ ଢେଲି! କାଁ ହଉଛୁ ମେରିଆ? ଛୁଆମାନକୁ ତୁଇ ତଲେ ଶୁଆବୁ ତୁଇ ମାକିଣିଆ। ହଁ। ଆରୁ ତୁମେ ପଲଙ୍କ ଉପରେ ଶୋଇବ। ହେ ରେ, ହେ ଛୁଆମାନେ ରଙ୍ଗୁଛନ୍। ପଲଙ୍କ ଉପରୁ ହିଟି ପଲେ ଡାକ୍ତରଖାନା ତୁଇ ନେବୁ। ହେଥିର୍ ଲାଗି ମୁଇଁ ତଲେ ଗଡ଼ଗଡ଼େଇ ଦେଇଥିସି, ଆର୍ ମୁଇଁ ଅଚିନ୍ତା ଶୋଇଥିସି। ହଁ, ତୁଇ ବୁଢ଼ା ବୁଢ଼ୀ ସୁବିଧା ହେବା କି ନି? ହଁ, ତୋର ବୁଆ ହେବା। ଏ କହ ଗୋ କାଲିଆ ବରଜ ଧୁଲିଆ, ସବୁ କଥା ତ ଜାନିଛ। ସବୁ ତାର ମା ବୋଲି ଜାନି କରି ଅଧା ରାତି ଡାକୁଅଛ। କହ ଗୋ କାଲିଆ ବରଜ ଧୁଲିଆ। କହ ଗୋ କାଲିଆ ବରଜ ଧୁଲିଆ, ଜାନିଛ କେତେ ମନ୍ତର, କେତେ ମନ୍ତର। ଓହୋ। ଲାଜ ପୁରିଲ ହବ ସାଙ୍ଗ, ଲାଜ ପୁରିଲ ହବ ସାଙ୍ଗ, ସରମିଲତା ରେ, ସରମିଲତା। କି ବାପ? ବଦଳି ଗଲା କାଁ? କି ଦୂତୀ ସାୟନି। ପିଲା କାଁ ହେଲା ଡାକଲ କହ ଗୋ? କହିଦେମି କେ? ଏ ଛୁଆ ଗୁଦା କାନ୍ଦୁଥିବେ ଗୋ। ବାବୁ, କାନ୍ଦଲୁ କାଁ ରେ? କାନ୍ଦବାର ଗୋ। ତୋର ଛୁଆ ନୁ ତ ହେନ୍ତା କୁକୁରା ଉପରେ ସୁକ୍ ସୁକ୍ କେନ୍ତା ଲାଗ୍ସି ଜାନିଛୁ ତ? କେନ କୁକୁରା ଖନ୍ ହେଇଛନ୍ ଯେ? ଏ କଲବ ଥାନେ। କଲବ ରେ କୁକୁରା ଖନ୍? ଧାନ ଘାଟି ଦେଇଛନ୍। ହଁ। ଧାନ ଘଟା ଟାଣ ତ ହୁକେଇଛନ୍। କୁକୁରା ଖନ୍? ହଁ। କାଁ ହେବା, କିଛି ନି। ହେ ର, ମୁଇଁ ଯାଉଛେଁ। କାନ୍ଦୁଛେ ବୋଲେ ପିଆ। ହେ। ହେ କାଣା କହେମି ଦୂତୀ ସହି ଗୋ। କାଁ ହେଲା ଯେ ଗୋ ପିଲା? ଆଜି ଯମୁନା କୂଲେ ହେ କଦମ ତଲେ ଯାହା ହେଲା। କାଣା କହେମି ଦୂତୀ ସହି ଗୋ। ଇଏ ମା, କଦମ ତଲକେ ଯାଇଥିଲ? ହଏ ଗୋ। ଆଗୋ, ଇ କଦମ ତଲକେ ଯାଇଥିଲା ବେଲେ ନଦୀ ନୁଡା ଶୁଖି ଗଲାନ, ବାହାଲ ଯେ ଢୁଡା ଢୁଡି ଦେଖଲା। ନାଇଁ ସେ ଗୋ, ନଦୀ ଆର୍ ଶୁଖବା କାଁ ଗୋ, ସବୁବେଲେ ଆନା ଜାନା ପାନି ଚାଲିଛେ ନା ଆରୁ। ନାଇଁ, ଢୁଡା ଢୁଡି ଛେଦାବାର ଲାଗି କେନ୍? ଏ ଶୁଖତାର କେନ ଏଟା ହେଲା ଗୋ? ହଁ। ଏଟା ସମୁଦ୍ର ଗୋ। ଆଗୋ, କେନ୍ତା ହେଲା ଗୋ ବାବୁ? ଗୋପୀନ ମେଲେ ରାଧା ସଜନୀ ଯାଇଥିଲେ ଯମୁନା ପାନି ଗୋ, ଯାଇଥିଲେ ଯମୁନା ପାନି। ଆଗୋ ଲାଳ ଗାଲେ ମତେ ଦେଖି କରି ଧନ, ହେ ମତେ ଆଲିଙ୍ଗନ କରିଦେଲା। ଆଲିଙ୍ଗନ କଲା। ଆଲିଙ୍ଗନ। ବୋଇଲେ ଆଲିଙ୍ଗନ ବୋଇଲେ ଚପଲେ କେ ଦୁଇ ଚପଲ ଦେଲା କାଁ ଗୋ ବାବୁ? ଚପଲେ କେ ଦୁଇ। ଆଲିଙ୍ଗନ ବୋଇଲେ ସରି ତାଲେ ବୁଢ଼ୀ ହେଲୁ ନା ତୁଇ? ମୁଇଁ ନାଇଁ ଜାନେ ମା, କାଣା କେ ଆଲିଙ୍ଗନ ବୋଲସନ୍ ଯେ, ମୁଇଁ ଚପଲେ କେ ଦୁଇ ଚପଲ ଦେଲା ବୋଲୁଛେ। ଆଲିଙ୍ଗନ ବୋଇଲେ ସରି ତାଲୁ। କାଣା? ହେଟା ମୁଡୁନୁ ଗଲକେ ତ ସାରି ଦେଲା ଆର୍। ହଁ, କଥା ବୋଇଲେ ସେ ବସାଲେ ବି ଗୁଟେ କଥା। ଆଗୋ ସେ ରାଧା ସୁନ୍ଦରୀ କୂଲେ ମତେ ଧରି। ଆଚ୍ଛା, ଆଚ୍ଛା। ମତେ ଆଲିଙ୍ଗନ କରୁଥିଲା। କାଣା କହେମି ଦୂତୀ ସହି ଗୋ। ଯମୁନା କୂଲେ କଦମ ତଲେ ଯାହା ହେଲା, କାଣା କହେମି ଦୂତୀ ସହି ଗୋ, କାଣା କହେମି ଦୂତୀ ସହି ଗୋ। ଆଗୋ ଦୂତୀ, ଆଗୋ ସେ ତ ଗୋ ମୋର୍ ସରଗର୍ ମଲି, ତାର୍ ବିନେ ମରୁଛେ ଭାଲି ଗୋ, ତାର୍ ବିନେ ମରୁଛେ ଭାଲି। ସେ ତ ଗୋ ମୋର୍ ସରଗର୍ ମଲି, ତାର୍ ବିନେ ମରୁଛେ ଭାଲି ଗୋ, ତାର୍ ବିନେ ମରୁଛେ ଭାଲି। ତାର୍ ବିନେ ଧର ଯିବା ମୋର୍ ଜୀବନ, ତାର୍ ବିନେ ଧର ଯିବା ମୋର୍ ଜୀବନ। କାଣା କହେମି ଗୋ? କାଣା ହେଇଛେ ଜାନିଛ? କାଣା ହେଇଛେ ପିଲା? ସଖା, 16 ସହସ୍ର ପ୍ରିୟ ନାରୀ ପୂର୍ବରେ ଥିଲେ ତପ କରି। ତପ କରି। ସେ ମୋର ଭକତ ବିଶ୍ୱାସ ତାଙ୍କର ପୁରା ଅଭ୍ୟାସ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ପୂର୍ବ ଜନ୍ମରେ କେତେ ନି ତପସ୍ୟା କରିଥିଲେ ଏବଂ ମୁଇଁ ବି କେତେ ନି ତପସ୍ୟା କରିଥିଲି ଯେ ଆଜି ଦେଖିଛେ ହୋ ସଖା। ଦେଖୁଛ ତ? ହେଁ, ମତେ ଆଲିଙ୍ଗନ କରିଥିଲା, କାଣା କହେମି ଦୂତୀ ସହି ଗୋ। ଯମୁନା କୂଲେ କଦମ ତଲେ, ଯମୁନା କୂଲେ ଯାହା ହେଲା, କାଣା କହେମି ଦୂତୀ ସହି ଗୋ। କି ଗୋ ଦୂତୀ ସଜନୀ? ସେ କି ବ୍ୟାପାର ଲାଗାନ? ଆଜି ସେଇ ଯମୁନା କୂଳରେ କଦମ୍ବ ମୂଳରେ ସେ ମୋର୍ ଚନ୍ଦ୍ରମୁଖୀ ମୋର୍ ରାଧା ମାଇ ଘରକେ ଦେଖଲା ବେଲୁ ମୋର୍ ମନ ନାଇଁ ଠିକ୍ ଲାଗବାର ଗୋ ଦୂତୀ। ହଁ। ତମେ ଟିକେ ମୋର୍ ମାଇ ଘରକେ ଯାଇକରି ହେନ୍ତା ବୋଲିକେ ତମକେ ଡାକିଛେ। ଓହୋ, ଯିମି ରାନ୍ଧେମି। ହଁ। ଆରେ ଆଗରୁ ନି କହ ତମକୁ ପିଲା। ମୁଇଁ କେତେବେଲେ ଯାଇକରି ଆନି ଦେତିନ। ଆଗେ ଯା, ଆଗେ ଯା। ମୁଇଁ ଯାସି ଆନି ଦେମି। ଯା। ହଁ। ଯାଉଛେ ଗୋ। ଆନି ଦେମି ହେ। ଆଗେ, ଆଗେ, ଆଗେ। କାଣା? ସେ ରାଧାନନ୍ଦକେ ସେ ବାରିକେ ନି କେଁ? ହଁ। ହଁ, ଦୁଇଟା ଆନି ଦେମି, ଖାଇବ ଦୁଇଟା। ଦେଖ ଯେ, ସଖା, ଅଲଗା ଦୂତୀ ହେଇଥିଲେ ମୋର୍ ଚପଲ ଏନ୍ ଦେବ ଗୋ। ଏଥର ନୂଆଟା ଶାଢ଼ୀ ଘିନମି, ଆଉ ବେଶୀ ଲାଷ୍ଟିଂ ନାଇଁ ଦିଏନ ବୋଲି କହୁଥ। ମତେ ଦୂତୀ ତ ବାହାରସନ୍ ଦୂତୀ କିନି। ହଁ। ଷ୍ଟେସନ ମୁତି ବେଲେ ମୋର୍ ପେମ୍ପସ୍ ଟେ ବି ମତେ ଦରକାର ଗୋ ବୋଲିଥିତେ ନା। ପେମ୍ପସରେ କିଛି ନି ବାହାରେ ନା? କେତେ ସାମାନ ମାଗିଥିତେ ଅଲଗା ଦୂତୀ ହେଇଥିଲେ। ଆମର ଦୂତୀ ଆଜି ଗଲେ ଦେଖିଲ ତ। ହଁ, ହଁ। ହେଁ? ଆମର ଦୂତୀ ନା? ହେ ଭମର। ହଁ। ଆଗା ପିଲା। କାଁ ହେଲା ରେ? ଏ ବା ଯୋଉ ବାଟା ଯୋଉଥିନି ରେ। ଆଗୋ ବାବୁ। ହଁ। ଆଗୋ ପିଲା। ଏନ୍ତେଲ? ଆଗୋ ଏନ୍ତେଲ? ହଏ, ଧର, ଏନ୍ତେ। ଯିବାଟା ଯୋଉଥିନି ଗୋ। ହଁ, ହଁ। ଯେନ୍ତା ସେ ପୁଲିଆ ଦେଖିଲି। ହଁ। ବରଗଛ ଗୁଟେ ଅଛେ। ଇନର ପୁଲିଆ? ଇନର ପୁଲିଆ। ହଁ। ବରଗଛ ଦେଖିଲି ତ କିଏ ଗୁଟେ ନର୍ଦା ଆନି କେ ମତେ। ତମକେ କିଏ ନର୍ଦା? କିଏ ନର୍ଦା ଗୋ ମା ପର ବୁଢ଼ୀ ହେନ ତୋର ଦିହି ପେନ୍ ଉଡ଼ି ଗଲା ନା ଆରୁ। କିଏ ବୁଢ଼ୀ କେ କିଏ ନି ନର୍ଦା? କିଏ ଶୁଣ ନାଇଁ? ବୁଢ଼ା ମାନେ। ହଁ, ଇଏ ପୁଆ ବୁଢ଼ା ମାନେ, ହଁ। ସେମାନେ ବୁଢ଼ା କେ ବୁଢ଼ୀ କି ନି। ଗୁଟେ ଡାଉଟ ଲାଗଲା ନା, ମୁଇଁ କଥା ଟିକେ ପଲେଇ ଆଇଲି। ଡାଉଟ କଲେ? ଭେଲା ଆମର କୁଷ୍ଠ ହେଇଥିବେ କି ନାଇଁ ଥିବେ ବଇନି। ହଁ। ହଁ। ଆର୍ ମତେ ଡାଉଟ ଲାଗଲା, ଅନେକ ପ୍ରକାର କୁଷ୍ଠ ଅଛନ୍, ହଁ। ପାଞ୍ଚ ପ୍ରକାର କୁଷ୍ଠ ବାହାରୁଛନ୍, ଇଟା ଆମର କୁଷ୍ଠ ଏ କି ନାଇଁ ସେ। ପାଞ୍ଚ ପ୍ରକାର? ପାଞ୍ଚ ପ୍ରକାର କୁଷ୍ଠ? ଚାର ପ୍ରକାର, ପାଞ୍ଚ ପ୍ରକାର ଗୁଟେ କୁଷ୍ଠ ବାହାରି, ଗୁଟେ ବାହାରିଛେ ଗୋ, ଦୂତୀ। କେନ୍ତା? ପିଲା ଗୁଟେ ବାହାରିଛେ। ଏ, ପାଞ୍ଚଟା ଅଛନ୍, ତୁଇ ଗଣ, ମୁଇଁ କହୁଛେଁ। କହ ତ। ଗଣ। କହ। ଗୁଟେ ହଉଛେ ଯଜମାନ କୁଷ୍ଠ। ଏକ। ଆର୍ ଗୁଟେ ପ୍ରଚଣ୍ଡା କୁଷ୍ଠ। ଦୁଇ। ଗୁଟେ ଡାଲୁଆ କୁଷ୍ଠ। ତିନ୍। ଆର୍ ଗୁଟେ ଛରତିଆ କୁଷ୍ଠ। ଚାର୍। ଆର୍ ଗୁଟେ ଇଟା ହଉଛେ ବୁଢ଼ାପଟା କୁଷ୍ଠ। ଆରେ ବୁଢ଼ାପଟା କୁଷ୍ଠ, ତୋର କାନ ପଟି ହେରେ ନଟୁ ଭୁଲିଆ ତାକେ କିନ୍ଦ୍ରାମି ଯେବେ ଜାନବା। ଇଟା ବୁଢ଼ାପଟା କୁଷ୍ଠ। ର, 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 ର। ମୁଇଁ ଯଦି ବୁଢ଼ାପଟା ହେଇଥିତି ଗୋ, ହଁ। ଏନ୍ତା କଥା କହି ପାରତି, ଏନ୍ତା ଚାଲୁଥିତି? ହଡୁ କାହିଁ? ଆଗ ଯେତେ ସାମାନ ଘିନିଛେ ସବ୍ ବୁଢ଼ାପଟା। ହଁ, ହଁ। ଆମରଟା ଦେଖ, ସବୁ ଗ୍ୟାରେଣ୍ଟି ମାଲ। ହେନ୍ତା କେ? କେନ୍ଟା ଗ୍ୟାରେଣ୍ଟି ଗୋ? ନାଇଁ ଗୋ, ମୁଇଁ କଥାଟେ ପଚରାମି ବାବୁ। ଫେର୍ ପିଲା କେ? ହଁ। ଆଗ ଛୁଆ ଅଛେ ନି ପଚରା ଗୋ। ପଚରା। ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନଗର ମୋର କହ ଉତ୍ତର। ଆଗ ତ ଟିକେ ଜୁହାର କରୁଛନ୍, ଟିକେ ତୁମ୍ବର। କାଁ ଯେ? ଯେନ୍ଟା ତୋର ଆଗ ଦୂତୀ, ଇଟା ଯେନ୍ଟା ପ୍ରଶ୍ନ ପଚରାବୁ, ହଁ। ପିଲାକେ ହେନ୍ତା ପ୍ରଶ୍ନ ନି ପଚରାବୁ। କାଁ ପ୍ରଶ୍ନ ପଚରାବୁ? ଇ ପାଟନାଗଡ଼ ଏରିଆର ଆମର ଯେତେ ପାଟନା, ଆମର ଏରିଆ ବି ଗୋ। ହଁ, ହଁ, ହଁ। ଯେନ୍ତା କୃଷ୍ଣ ମନକୁ ନି କେଁ, ହଁ। ସେନ୍ତା ପ୍ରଶ୍ନ ଉତ୍ତର ନି ପଚରିଥିବେ। ହଁ। ହେନ୍ତାର ପଚରା, ଯେନ୍ଟା ୟୁଟ୍ୟୁବରେ ବି ଦେଖୁଛନ୍, ସେନ୍ତା ପ୍ରଶ୍ନ ନି ପଚରାବୁ। ଯଦି ନୂଆଟା ଜାନିଛୁ ବେଲେ ପଚରା। ହଁ। ଆର ହେନ୍ତା ଇ ପୁରୁଣାଟା ପଞ୍ଚକୃଷ୍ଣ ଅଛନ୍ତି ଗପେ, ଇଟା ମାନେ ନି ଚଲେ ମୋର୍ ଠାନେ। ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନଗର ମୋର କହ ଉତ୍ତର। ଏ ନପଟିଆ ଗଜା ଦିଆ ମା ଶ୍ୟାମ ନାଗର। ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନଗର ମୋର କହ ଉତ୍ତର। ଏ ଲମ୍ପଟିଆ ଦଗା ଦିଆ ମା ମୁରଲୀଧର। ଏ ଲମ୍ପଟିଆ ଦଗା ଦିଆ ମୁରଲୀଧର। ମାମୁଁ ଗୋ, ତଲେ ବଜାଲେ ହେନ୍ତା ଶୀତାଲ ବହି ଯାସି କେଁ? ବସେ ଦେଲେ। ଆରୁ ଗୁଟେ ତାଲ ଘିନି ଗଲେ 4 ଦିନ ଯାସି। ହଁ, ହଁ। ଆଗୋ ମାମୁଁ, ଆଗୋ ସତ୍ୟ ତ୍ରେତୟା ଦ୍ୱାପର କଲି ଯେ ଚାରି, ବାବୁ ଗୋ ଦେଖ କଲି ଯେ ଚାରି। ଏ ତିନି ଯୁଗେ ଦେବତା ଯେ ଉଭା ହୁଅଇ। ଲା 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 ଲା। ମାମୁଁ, ସତ୍ୟ ତ୍ରେତୟା ଦ୍ୱାପର କଲି ଚାରଟା ଯୁଗ ଅଛେ। ସତ୍ୟ ଯୁଗରେ, ତ୍ରେତୟା ଯୁଗରେ, ଆଚ୍ଛା, ଆଚ୍ଛା। ଏବଂ ଦ୍ୱାପର ଯୁଗରେ, ହଁ। ଦେବତାମାନେ ନିଜେ ଆବିର୍ଭୂତ ହଉଥିଲେ ଆର୍ ପୂଜା ପାଉଥିଲେ ମାମୁ। ହଁ। କିନ୍ତୁ କଲି ଯୁଗରେ ଦେବତାମାନଙ୍କର ଆବିର୍ଭାବ ନାଇଁନ। ସେମାନଙ୍କୁ ଆମେ ପଥର କରି କରି ଗୁଟେ ପୂଜା କରୁଛୁ। ବେଶ, ବେଶ। ଯଦି ପଥରକେ ପୂଜା କଲେ କାଣା ହଉଛେ ମାମୁ? କାଣା ହଉଛେ? ଆଗୋ ପଥରକୁ ପୂଜା କଲେ କୁକୁର ମୁତଇ, ବାବୁ ଗୋ ସତେ କୁକୁର ମୁତଇ। ପଥରକେ ଯଦି ଆମେ ପୂଜା କର୍ମା, ହଁ। ଆର ଦିନେ କୁକୁର ଯାଇକରି ତାର ଉପରେ ପରିସ୍ରା କରିଦଉଛେ। ହଁ। ଆଗୋ କୃଷ୍ଣଙ୍କର ଶିରେ କେବେ କିଏ ମୁତଇ? ଭାଇ, କାଣା କହିଲେ ହୋ ଏଇଟା? କାଏଁ? ଏତେ କଥା କହବୁ? କାଁ ହେଲା? ମାମୁ, କୃଷ୍ଣ ଯଦି ବି କିଏ ମୁତିଲା? ଆମେ ପଥରକେ ପୂଜା କଲେ ତ ଦେଖ, ବାଟେ ଘାଟେ ପୂଜା କରୁଛୁ। ହଁ। କୁକୁର ଯାଇକରି ପରିସ୍ରା କରିଦଉଛେ। ହଁ। ହେନ୍ତା କୃଷ୍ଣଙ୍କର ଶିରେ ମୁଡ଼େ କେବେ କିଏ ମୁତିଥିଲା? ଦେଖିଲୁ? ଆରେ ଏହି କଥା କହିଦେଲେ ଯିମି ରାଧାର ପୁର, ବାବୁ ଗୋ ସତେ ରାଧାର ପୁର। ଏ ଲମ୍ପଟିଆ ଗଦାଦିଆ ମା ଶ୍ୟାମ ନାଗର। ଏ ଲମ୍ପଟିଆ ଗଦାଦିଆ ଗୋ ମୁରଲୀଧର। ଇ କଥା କହେଲେ ମୁଇଁ ବିଶ୍ୱାସ କଲି, ଏଇଟା ଆମର କୃଷ୍ଣଚନ୍ଦ୍ର ବୋଲି, ଆରେ ଯିମି ଗୋ। ଆମେ ଯେତେ ବି ଦେବୀ ଦେବତା କରୁଛୁ। କାଏଁ? ତୋର ମୁହଁ। ଏ ପତି କାଁ ହଉଛୁ? ହେ ମୁଡ଼େ କାଣା ପରିସ୍ରା କହିଦେଲି ଯେ ସତେ କହିଦଉଛେ, ନି ହେଲା, ନି ହେଲା କଥା। କାଏଁ? ପରିସ୍ରା। ତୁଇ କହିଲୁ କାଏଁ ଯେ ମାମୁ? ସେମାନେ ମୁକୁନ୍ଦ ନାଗ, ସେମାନେ ଦଣ୍ଡ ମହାରଥୀ ଉପାଧି ପାଇଛନ୍। ଉପାଧି ପାଇଛନ୍। ଅଲଗା କାଣା ଗୁଟେ ପଚରାବାର ଥିଲା ବୋ। ଆମେ ବି ପାଇଛୁ ମାମୁ, ଦଣ୍ଡ ଚୂଡ଼ାମଣି, ଆର୍ ସେମାନେ ଦଣ୍ଡ ମହାରଥୀ। ତ ଆଜି ଅପୁର ସାଗରରେ ଭେଟ ପଡ଼ିଛୁଁ, ତ ନୂଆ ନୂଆ ପ୍ରଶ୍ନ ଉତ୍ତର ଟିକେ ହେବାର। ଆବେ ଦିଦି, କାଣା? ଇ ବଂଶୀର କଥା ପଚରାଇଥିତୁ। କାଣା? ଇଟା ଇ ଫୁଡୁ ମାନେ ସାତଟା ଫୁଡୁ ଅଛେ ରେ। ହଁ। କେନ୍ କେନ୍ ଦେବତା ବାସ କରିଛନ୍? ହଁ। ଇ ଫୁଡୁରେ ଫୁକି ଦେଲେ କେନ୍ କେନ୍ ଶବ୍ଦ ଶୁଭସି ବୋଲିକରି ଇଟା ପଚରାଇଥିତୁ। ଆଗୋ। ହେ ମୁଡ଼େ ପିସାବ କରନ୍ତି। ଆଗୋ, ଇ କଥା ସମସ୍ତେ କହୁଛନ୍ ଯେ ବଂଶୀର କଥା, ଯେ ମୁଇଁ ଗୁଟେ ବାଦି ଡରକି ଯାଇଥିଲି। ହଁ। ଯେ ସେନ ପଚରାଲି ଗୁଟେ କୃଷ୍ଣ ବଏଲା, ଆଗୋ ଦୂତୀ, ମତେ କୃଷ୍ଣର ବଂଶୀର ଜନ୍ମ ପଚରାବ, କିଏ ଦେଇଥିଲା, କେତେଟା ଫୁଡ୍ ଅଛେ, କେନ୍ ଫୁଡେ କେନ୍ ଦେବତା ବାସ କରସନ୍। ପେଣ୍ଡିଂ ସାରେ କଥା ହେଲା। କଥା ହେଲା। ହଁ। ଯେ ମୁଇଁ ପଚରାଲି, ଆଗୋ ବାବୁ, ବଂଶୀ କେନ୍ ପାଇଥିଲ, କେତେଟା ଫୁଡ୍ ଅଛେ, କେନ୍ କେନ୍ ଦେବତା ମାନେ ପାଇସନ୍, କାଁ କାଁ ସ୍ୱର ବାହାରିଛି? ହଁ। ଯେ ସେ କୃଷ୍ଣ କାଁ ବୋଲି ଉତ୍ତର ଦେଲେ ଜାଣିଛୁ? କାଁ ବୋଇଲା? ଶ୍ରୀକୃଷ୍ଣ କହିଲେ, ଶୁଣ ଗୋ ଦୂତୀ, ବଂଶୀ ଜନ୍ମ କଥା ଦଉଛି କହି। କୃଷ୍ଣ କହୁଛେ ଏଇଟା? ଏ କୃଷ୍ଣ କହୁଛନ୍। ହଁ। ଆଗୋ ବାଲ ବାଲା ଗୁଟେ ଆସିଥିଲା। ହଁ। ଆଗୋ ବାଲ ଢେଡ଼ି ଦେଲି, ବଂଶୀ ଗୁଟେ ଦେଲା। ଇ ବଂଶୀ ଧରି ନାଚୁଛେ ମୁଇଁ ଗୋ ଦୂତିକା, ଅମୁଦ ମଣା ଭେଟି ଏହି। ବୁଆ ଦେ ବୁଆ। ହେଥିର୍ ଲାଗି ମୁଇଁ ନାଇଁ ପଚରେ, ମୁଇଁ ନୂଆଟା ପଚରେ। ହେନ୍ତା କି? ଆରେ ଦୁଇ ଦିନିଆ, ଦୁଇ ଦିନିଆ ଜୀବନଟା ସୁନା। ରାଧେ ଶ୍ୟାମ। କାଲକେ କାଣା ହେବା କାହାକେ ଜନା। ହେ ତୁଇ ହେଇ ଯା ମୋର୍ ମନ ରାନୀ, ରାନୀ, ରାନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ଉତ୍ତର କହୁଛେ ଏଇଟା। ଆରେ ଦୁଇ ଦିନିଆ, ଦୁଇ ଦିନିଆ ଜୀବନଟା ସୁନା। କାଲକେ କାଣା ହେବା କାହାକେ ଜନା। ତୁଇ ହେଇ ଯା ମୋର୍ ମନ ରାନୀ, ରାନୀ, ରାନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ମତେ ଢାପି ଦେ ତୋର୍ ପନତ୍ କାନି, ହାୟ ରେ ସଜନୀ। ସଖା ହୋ, ଯେ ଦିନୁ ତତେ ଦେଖି ଦେଇଛେ, ଆଖି ମୋର୍ ଝୁମୁରା ନାଇଁ, କାଇଁ ମୋହନି ମତେ ଲଗାଇ ଦେଲୁ, ନାଇଁ ପାରୁଛେ ମୁଇଁ ରହି। ନାଇଁ ବୁଝେ ମନ, ତୋର ବିନା ଧନ, ନାଇଁ ବୁଝେ ମନ, ହେଉଛେ ମୁଇଁ ଘାଟି ସାନି। ମତେ ଢାପି ଦେ ତୋର ମନ କାନି, ହାୟ ରେ ସଜନୀ। ମତେ ଢାପି ଦେ ତୋର ମନ କାନି, ହାୟ ରେ ସଜନୀ। ତୁମେ ଯେନ୍ଟା ପଚାରିଥିଲ ହେଲା। ଗୁଟେ ଗୁଟେ କରି ଛିଡ଼ି ଗଲା। ହେନ୍ତା। ଓ। ଇ ପ୍ରଶ୍ନର ଉତ୍ତର ହେଲା ଗୋ ଗୁଟା ଗୁଟା। କୁହ। ବୋଲେ ତମେ ଯ ସେନେ ଆନି। କାଇଁ ଯିମି ମେରିଆ, ଏଟା ଉତ୍ତର ହେଲା। କେନ୍ତା? ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ଚିହ୍ନି ପାରୁ ନାଇଁ ମାଇ ଛେଲି, ତୁଇ କରୁଅଛୁ କେତେ ଟାନ। ବାଘର ଆଗରେ ଶୃଗାଳ ପଡ଼ିଛି, କଥା କେ ହେବ ପ୍ରମାଣ। ଦେଖ। ମାନେ ଗୁଟେ ଛେଲ୍। ଛେଲ୍। ମୁଇଁ ଛେଲ୍। ତତେ ରକ୍ତି ବନାମି। ହଁ। ଆର୍ ପାନ୍ନାଗଡ଼ ବରପଦର, ଇଏ ବରପଦର, ଇମାନେ ବିକସନ୍ ନା, ହେନେ ବନାମି ତତେ ରକ୍ତି ଆର୍ ବିକମି ତତେ। ହଁ। 10 ଟଙ୍କା 3 ଫୁଟ, 10 ଟଙ୍କାରେ 3 ଫୁଟ। ମେରିଆ ମାନେ, ମୁଇଁ ଛେଲ୍ ଯେ ମତେ ହତା କରବାର, ତମେ କାଣା? ତୁଇ ମାଇ ଛେଲ୍, ଆମେ ଷଣ୍ଢ ବିଦ୍ୟାର ଷଣ୍ଢ। ବାଘ। ସତ୍ କଥା, ଏତେ ଲୋକ ବି ବସିଛନ୍, ସଭା ଜନ ବସିଛନ୍। ଯେ ଛେଲ୍ କେନ ରହେସି ମତେ କହ। ଛେଲ୍ କେନ ରହବା, ହେଟା ଗୁହାଲେ ରହେସି ଘରେ। ତାର କେଡ଼େ ଭାଗ୍ୟ, ତାର ଫେର ପଛୁଆ ସେ ନରିଆ ରଖିଛେ। ରହ ତ। ସେ ଚରେଇ ନେବା, ଡାଲ କାଟି ଦେବା, ଖୁଆବା, ପିଆବା, ଆନବା, ଗୁଟେ ଘରେ ରଖବା। ପାଏନ୍ ବର୍ଷା ଥି ବି ନାଇଁ, ପୁରା ବଢ଼ିଆ କରି ରଖବା। ଭଲସେ ରଖବେ। ଛେଲ୍‌ର କେତେ ଭାଗ୍ୟ। ଗୁହାଲେ। ମୁଇଁ ଛେଲ୍ ହେଇଛେ, କେତେ ଭାଗ୍ୟ ଯେ ମୁଇଁ ଗୁହାଲେ ଢୁକୁଛେ। ହଁ। ଆରେ ବାଘ ତାପନା କେନ ରହେସି? ଜଙ୍ଗଲେ। ଇଟା ଗୁଟେ କାଣା ପସନ୍ଦ ଜାଣିଛୁ? କାଣା ଗୋ? ଗୁଟେ ପଶୁ। ଛି, ଛି। ତୁଇ ଗୁଟେ ପଶୁ, ବାଘ ବୋଇଲେ ଗୁଟେ ପଶୁ। ହେନ୍ତା ପଶୁ। କେନ୍ତା ପଶୁ? ଜାତୀୟର। ବାଘ, ବିଦ୍ୟାର ବାଘ। ବିଦ୍ୟାର ବାଘ ଏବଂ ଜାତୀୟର ପଶୁ କେନ୍ ବାଘ? ଆରେ ବଣର ମାଙ୍କଡ଼ ବଣ ମଝିରେ ଥାଉ, ତୁଇ ବଣର ମାଙ୍କଡ଼ ବଣ ମଝିରେ ଥାଉ, ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କରୁ, ବାରି ବେଙ୍ଗ ପରି ଅଳପ ବୁଦ୍ଧି, ବିଦ୍ୟା ନିମ୍ବ ସାଙ୍ଗେ କରୁଛୁ ବାଜିରେ, ହୀନ ବୁଦ୍ଧିଆ ମାଙ୍କଡ଼। ଆରେ ଦିଦି। ଓ। ମାଙ୍କଡ଼ ନି ବୋଲବୁ। କାଁ ବା? ମାଙ୍କଡ଼ ବୋଇଲେ ପିଲାକେ ମତେ ବାଧି ଯାସି। କାଁ? ସବୁ କଥା କହିବ, ମାଙ୍କଡ଼ ନି ବୋଲବୁ। କାଁ ହେଲା? ମାଙ୍କଡ଼ ବୁଢ଼ା ହେଇଗଲେ ବି କେବେ ଦିଦି। ହଁ। ତଲେ କେଭେ ନି ଶୁଏ। କେନେ ଶୁଇବା? ଆଫ୍ରି ଚିପିରି ଚୁପୁରା କରି ଗଛ ବୁଡ଼ା ପୁରା ଫିଟ୍। ଗଛ ଉପରେ ସିନା ଶୁଇବା। ମେରିଆ, ଇଟା ହଉଛେ ଶ୍ରୀଫଳ। ସବୁ ଦେବା ଦେବୀ ପୂଜାରେ ଲାଗୁଛେ। ନାଇଁ ହେଲେ ନାଇଁ ଚଲେ। ସମସ୍ତଙ୍କର ପୂଜା ହଉଛେ, ଏଇ ନଡ଼ିଆ ନେଲେ ଯାଇକରି ପୂଜା ହଉଛେ ମାମୁ, ସମସ୍ତେ ପ୍ରସାଦ ସେବନ କରି ଖାଉଛନ୍। ହେଲେ ଇଟା ଖାଲି ଧର ଧର ନାକର କେନ୍ତା କରବା? ଏନ୍ତା କରି ଦେଖବା, ଇଆଡ଼େ ରେଙ୍ଗବା, ରେଙ୍ଗବା, ଫିକି ଦେବା। ଜାଣିଛୁ ମେରିଆ? ଆଗୋ କଲେ ସତ୍ୟବାଦୀ ବାବୁ ଗୋ, ପଲାଇବୁ ଆଜି। ହଁ, ହଁ। ଆରୁ ଖାଇବୁ ରେଙ୍ଗଲିଆନର ମାଡ଼ ମାହାର ପଲିଆ। ହଁ, ରେଙ୍ଗଲିଆନର। ହଁ, ଆର୍ ତାପରେ ତ ମାହାର ପାଲି ଗୋ। ହଁ, ଯେ? ଯେ, ଆରୁ ଖାଇବୁ ରେଙ୍ଗଲିଆନର ମାଡ଼ ମାହାର ପଲିଆ। ଇ ଅପୁର ସାଗର ଥି, ଇ ଏତ୍କି ଲୋକର ଭିତରେ, ହଁ। ଇ ପିଚୁ ରାସ୍ତା ଥି, ଲାଙ୍ଗଛା ଡେଗରି, ରେଙ୍ଗଲିଆନକେ ମାରିବୁ ମୁଡ଼ିଆ ପେ କରବୁ। ମୁଡ଼ିଆ ମାର। ହଁ। କେନ୍ ନାଚୁଥିଲ ବିହାନ, ଏ ନାଚୁଛ ଡଣ୍। କେନ୍ ନାଚୁଥିଲ ବିହାନ, ଏ ନାଚୁଛ ଡଣ୍। ତୁମେ ଯେନ୍ ଗୁହାଲର ଚୁନ୍ନି ଛଡ଼ା, ମୁଇଁ ସେ ଗୁହାଲର ଷଣ୍ଢ। ଷଣ୍ଢ, ଷଣ୍ଢ। ନାଇଁ, ସତ୍ କଥା ହେ। ହଁ। ସେମାନେ ବି ତାଲି ପିଟଲେ, ସତ୍ କଥା ହେ। ଏଟା ବି ଗୁଟେ ଷଣ୍ଢ ଛୁଆ ମାନେ। ହଁ। ଯେ ମୁଇଁ ଗୁଟେ ମାଇ ଯେ, ମୁଇଁ ଗୁଟେ ଗାଏ ହେଲି। ହଁ। ତମେ ଗୁଟେ ଷଣ୍ଢ ହେଲ। ଆମେ ଷଣ୍ଢ। ଯେ ଷଣ୍ଢ ଲାଗି ଗୁଟେ ଚାକିରି ପାଇଲି ନା ମୁଇଁ। କାଁ ଚାକିରି ଗୋ? ଇଟା ଇ ଗାଁର ପଞ୍ଚାୟତରେ ପାଇଛେ। ଇ ଗାଁର ପଞ୍ଚାୟତ କେନ୍ ଗାଁ ଯେ? ବନ୍ଧେ ମୁଡ଼ା ଖାଇ। ବରପଦର, ବରପଦର, ବରପଦର ପଞ୍ଚାୟତରେ ପାଇଛେ। ଇଥର? ହଁ। ହଁ। ଇ ଷଣ୍ଢ ମାନଙ୍କର ଲାଗି। କାଣା ଗୋ? ଟକମେନ୍। ଲେଡିଜ। ଟକମେନ୍, ଲେଡିଜ ମାନେ ଗୁଟେ। ଏ, ଇଥର ଲେଡିଜ ସିଟ୍ ହେଲାନ, କେଡ଼େ ମେସିନ୍ ଧରିକରି ବୁଲୁଛେ ମେରିଆ, ମାରି ଦେମି ଖୁରୁସ କରବୁ, ଆର ଦିନେ ବଲଦ ଫାଇନ୍ ଦେମି, ଷଣ୍ଢ ନି ବୋଲବୁ। ମୁଇଁ ଯେନ୍ଟା ପଚାରିଛେ ସେଟା କହ। ହେନ୍ତା କେ? ତାହେଲେ ମନ ଦେଇକରି ଶୁନ। ଆଗୋ ଶୁନ ଗୋ, ଶୁନ ଗୋ, ଶୁନ ଗୋ ସଜନୀ ଦୁତିକା, ମୁଇଁ କହେମି।